ପିସା ହଲ୍ଦି, ନମକ୍, ପିସା ମିର୍ଚା, ସୋର୍ଷ, ପିସା ଧନିଆ, ଗରମ ମସଲା ଆର୍ ଅଦ୍ରକ ଲେସୁନ୍ର ପେଷ୍ଟ। ଇଟା ଇଥିନେ ଦେଇକିନା ଆମେ ଗ୍ରାଇଣ୍ଡିଙ୍ଗ କର୍ମା ଏଥିରେ। ଏଥିରେ ଡାଲିଦେଲୁ ସବୁକେ। ଆଉ ଟିକେ କର୍ନଫ୍ଲାୱାରକେ ଟିକେ ଡାଲିଦେମୁ, କେନ୍ କାଜେ କି ଇଟା ଡାଲିଲେ ବେଲେ ଟିକେ କ୍ରିସ୍ପି ହେବା। ହାଲକା ସେ ପାନି ଟିକେ ଆଡ୍ କରିଦେମା ଏଥିନେ, ପାନି ଟିକେ ଆଡ୍ କରିଦେମା। ଫିର୍ ପାନି ଆଡ୍ କଲା ପରେ ଏଥିନେ ଟିକେ ଅଏଲ୍ ଦେଇଦେମା। ଓକେ, ଅଏଲ୍ ଟିକେ ଦେଇଦେନୁ। ଆଉ ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମୁ। ଏଟା ଆମର ଗ୍ରାଇଣ୍ଡିଙ୍ଗ ହେଇଗଲା। ଏଟା ଆମର କାଉ ମାଛ୍ ଆନିଥିନୁ, ଯେନ୍ଟାକି ତାଜା ମାଛ୍। ଏଟା ବନ୍ଧ ନୁ। ଏଟା ଏତାର ଉପରେ ଏଟା ଦେଇଦେମା, ଭଲସେ ଭଲସେ ଆପ୍ଲାଏ କରିଦେମା। ବୁଝଛ? ଭିତରେ ବି ଦେବାଟା। ଏନ୍ତି ଚିରି ଚିରି ଦେବାଟା ମଝି ମଝିନେ, ତାକି ମସଲା ଭେଦବା। ଏଟା ମୁଇଁ ବମ୍ବେ ନେ ଥିଲା ବେଲେ ଆମର୍ କୋଲକାତାର ପିଲାମାନେ ସାଙ୍ଗେ କାମ୍ କରମି ଯେ, ସେମାନେ ମୋକେ ବତେଇଥିଲେ। ସେମାନେ ମାଛ୍ ଖୁବ୍ ଖାଏସନ୍ କିନି ବଙ୍ଗାଳୀ ଲୋକମାନେ। ଏଟା ବଙ୍ଗାଳୀ ଆଇଡ଼ିଆ ଏ ଯେ, ମୁଇଁ ଦେଖିଥିଲି ନା ତାକର୍ ଆଇଡ଼ିଆକେ ସେଟା ମୁଇଁ ଟିକେ ଟ୍ରାଏ କରସି। ତ ମସଲା ଲଗାବାଟା କମ୍ପ୍ଲିଟ୍ ହେଇଗଲା। ପୁରା ମାଛ୍ରେ ଭଲ୍ କରି ଆମେ ଆପ୍ଲାଏ କରିଦେଇଛୁ ମସଲାକେ। ପୁରା ଦେଖ, ଏଟାକେ ଭଲ୍ କିନା କରିଦେଇଛୁ। ଏବେ ଯାଇକିନା ତାୱାକେ ଗରମ କରିକିନା ଏଟାକେ ଆମେ ଫ୍ରାଏ କର୍ମା। ସୋ ଅଲରେଡ଼ି ଆମର୍ ତାୱା ଗରମ ହେଇଗଲା ନା, ଏଥିନୁ ଚାଲ ତେଲ୍ ଦେଇଦେମା। ଏଟା ତେଲ୍ ଦେଇଦେଲୁ। ତେଲ୍ ଦେଇଦେଲୁ, ଟିକେ ପୁରା ତେଲ୍ ବି ଗରମ ହେଇଯାଉ। ତେଲ୍ ବି ଟିକେ ଭଲସେ ହିଟ୍ ହଉ। ମୋର୍ ଖିଆଲେ ହିଟ୍ ହେଇଯାଇଥିବା ନା, କାଏଁ କି ଲୁହା ତାୱା ଟିକେ ଜଲ୍ଦି ଗରମ ବି ହେଇଯାଏସି। ଆର୍ ଏଟାକେ ଆମେ ଏବେ ଫ୍ରାଏଟି ଦେଇଦେମା। ଫିର୍ ଏଟାକେ ପଲଟେଇ ଦେମା, ଗୁଟେ ସାଇଡ୍ ହେଇଯାଇଥିବା ନା। ଆର୍ ତିନିଟା ଅଛେ ନା, ତିନିଟାକେ ଭଲସେ, ଏଟା ଭଲସେ ଚଲୋ ଫ୍ରାଏ କରିଦେମା। ସୋ ଆମର୍ ଫିସ୍ ଫାଇନାଲି ଫ୍ରାଏ ହେଇଗଲା ନା, କେତେ ସୁନ୍ଦର ଦିଶୁଛେ ଦେଖୁଛ କି ନି କେତେ? ଆର୍ ଛିଲେ ବି ଟିକେ କ୍ରଞ୍ଚି ଦିଶୁଛେ। ଲେମନ୍ ଜୁସ୍ ଟିକେ ହେବାର୍ ଥିଲା। ଇଥିନେ ଟିକେ ଲେମ୍ବୁର ଜୁସ୍ ଟିକେ ପଡ଼ିଯାଇଥିତା ବେଲେ ଆହୁରି ବେଟର୍ ହେଇଯାଇଥିତା, ବଟ୍ ମୋର୍ ଲଗେ ନାଇଁ ନା, ହେଥିର୍ଲାଗି ମୁଇଁ ଆଡ଼୍ ନାଇଁ କରିପାରଲି, ସରି, ହେଥିର୍ଲାଗି। ଫିର୍ ବି ଦେଶୀ ହିସାବେ କାମ୍ ଚଲେଇଦେମା, ଆରୁ ଖାଇକିନା ବତଉଛେଁ କେନ୍ତା ଲାଗ୍ବା। ସୁପର୍ବ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ କରବ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ମୋର୍